ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜିର୍ ଭିଡିଓରେ କଥା ହେମା ଧାନ୍ ଚାଷ୍ରେ ପତର୍ ଦାଗ୍ ହେଉଥିବା, ଧାନ୍ ପତର୍ କୁହି ଯାଉଥିବା ବା ଯେନ୍ଟାକି ସଡ଼ା ରୋଗ୍ ବୋଲିକି ଯେନ୍ଟା କୁହାଯାଉଛେ, ଧାନ୍ ପତର୍ ଯେନ୍ଟାକି ହଲଦିଆ ଦିଶୁଥିବା କିମ୍ବା ଧାନ୍ ଗଛ୍ ଲାଲ୍ ହେଉଥିବା, ତା ସହିତ ଧାନ୍ ଗଛ୍ରେ ଦବି ଯାଉଥିବା କିମ୍ବା ଧାନ୍ ଗଛ୍ରେ ପିଲ୍ ନି ଆସୁଥିବା ଓ ଧାନ୍ ଗଛ୍ ବଢ଼ି ନି ପାରୁଥିବା ବେଲେ ଆପଣମାନେ କେଉଁ ଫଙ୍ଗିସାଇଡ୍ ଦେଲେ ଯେନ୍ଟାକି ଆପଣମାନେ ଧାନ୍ ଗଛ୍ ସକ୍ସେସ୍ ହେବା ଓ ଧାନ୍ ଗ୍ରୋଥ୍ ହେବା, ସେଥିର୍ ଲାଗି ଯେନ୍ଟାକି ଇ ଭିଡିଓଟା ଯେନ୍ଟାକି ଆପଣମାନେ ଜାଣିପାରବେ। ଯଦି ଠିକ୍ ଟାଇମ୍ରେ ଆପଣମାନେ ଫଙ୍ଗିସାଇଡ୍ କିମ୍ବା ଇନସେକ୍ଟିସାଇଡ୍ ଯଦି ବ୍ୟବହାର ନାଇଁ କରବେ ବେଲେ ଧାନ୍ ଗଛ୍ରେ ଯେନ୍ଟାକି ବହୁତ କ୍ଷତି ଦେଖବାକେ ମିଲବା ଓ ଆପଣମାନେ ଧାନ୍ ଚାଷ୍ ଯଦି କରୁଛନ୍ ବେଲେ ବହୁତ କ୍ଷତିରେ ରହେବେ। ଯଦି ଆପଣମାନେ 1 ଏକରକେ 25ରୁ 30 କୁଇଣ୍ଟାଲ ଯଦି ଆୟ କରୁଛନ୍ ବେଲେ ସେ ଜମିରେ ଯେନ୍ଟାକି ଆପଣମାନେ 10ରୁ 15 କୁଇଣ୍ଟାଲ ଆୟ କରିପାରବେ ଓ ଇ ଭିତରେ ବହୁତ ଲସ୍ ରହେବେ। ଧାନ୍ ଗଛ୍ ପିଲ୍ ବି ନି ଆସି, ଆୟ ବି ବହୁତ କମ୍ ରହେବା, ଧାନ୍ ଗଛ୍ ଯେନ୍ଟାକି ହଲଦିଆ ଦେଖାଯିବା। ସେଥିର୍ଲାଗି ସବୁ କିଛି ଇ ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣବାର୍ ଲାଗି ହେଲେ ଆମର୍ ଚ୍ୟାନେଲ୍କେ ଯଦି ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ଆପଣମାନେ ବି ଯେନ୍ଟାକି ଧାନ୍ ଚାଷ୍କେ ଦେଖିକରି ଜାଣିପାରୁଥିବେ ଯେ ଧାନ୍ ପତର୍ ଯେନ୍ଟାକି ହଲଦିଆ ହେଇଯାଇଛେ ଓ ଧାନ୍ ପତର୍ ଯେନ୍ଟାକି ପୁଡ଼ି ପୁଡ଼ି ଯାଉଛେ। ସେଥିର୍ଲାଗି ଚାଷୀମାନେ କହେସନ୍ ଯେ ନୂଆ ନୂଆ ମେଡିସିନ୍ ହିସାବେ ଯେନ୍ଟାକି ବତ, ଯେ ନୂଆ ନୂଆ ଫଙ୍ଗିସାଇଡ୍ ଯେନ୍ଟାକି ଆମେ ଜାଣିପାରମୁ ବେଲେ ଆପଣମାନଙ୍କର ଲାଗି ଯେନ୍ଟା ଅନା ହେଇଛେ ଟ୍ରିପ୍ଟୋସାଇକ୍ଲିନ୍, ଯେନ୍ଟାକି ଆଣ୍ଟିବାୟୋଟିକ୍ ହେ। ଇଟା ଯେନ୍ଟାକି ଧାନ୍ ଗଛର ପତର୍ ଯେନ୍ଟା ପୁଡ଼ି ଯାଉଛେ ବୋଇଲେ ଯେନ୍ଟାକି କାମ୍ କରବା, ଧାନ୍ ଗଛ୍ ଯେନ୍ଟାକି ସଡ଼ି ଯାଉଛେ କିମ୍ବା କୁହି ଯାଉଛେ ବୋଇଲେ ପତର୍ ଯେନ୍ଟାକି କାମ୍ କରବା, ଇ ମେଡିସିନ୍କେ ଆପଣମାନେ ଦେଇପାରବେ। ଓ 2 ନମ୍ବରରେ ଯଦି ଦେଖମା ବୋଇଲେ ଟାଟା କମ୍ପାନୀର କଣ୍ଟାପ ନାଁରେ ଯେନ୍ଟାକି ପାଇପାରବେ। ତାର କମ୍ପୋଜିସନ୍ ଯଦି ଆମେ ଦେଖମା ବୋଇଲେ ହେକ୍ସାକୋନାଜୋଲ୍ 5% EC ଯେନ୍ଟାକି ରହୁଛେ। ଓ ଏବେ ଦେଖମା 3 ନମ୍ବର ମେଡିସିନ୍। 3 ନମ୍ବର ମେଡିସିନ୍ ବହୁତ ବଢ଼ିଆ ମେଡିସିନ୍, ଯେନ୍ଟାକି 2025-26 ଲାଗି ଯେନ୍ଟାକି ପୁରା ଟପ୍ ମେଡିସିନ୍, ଯେନ୍ଟାକି ରିପ୍ଲେକ୍ଟ ଟପ୍ ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ତାର କମ୍ପୋଜିସନ୍ ଆମେ ଯଦି ଜାନମା ବୋଇଲେ ଆଇସୋଫାଇରିୟମ୍ ପ୍ଲସ୍ ଡାଇଫେନାକୋନାଜୋଲ୍ 11% AC ଫର୍ମରେ ଯେନ୍ଟାକି ଆସୁଛେ। ଇଟା ଯେନ୍ଟାକି ଦୁଇଟା କମ୍ପୋଜିସନ୍କେ ନେଇକରି ଯେନ୍ଟାକି ମିଶା ହେଇଛେ ଓ ଇ ମେଡିସିନ୍କେ ଯେନ୍ତି ତିଆରି କରାହେଇଛେ। ଇ ଫଙ୍ଗିସାଇଡ୍ ଥରେ ଯଦି ଆପଣମାନେ ସ୍ପ୍ରେ କରିଦେବେ ଯେନ୍ଟାକି ଆପଣଙ୍କର ଜମିରେ ବୋଇଲେ ଆପଣମାନେ ବାର ବାର ଯେନ୍ଟାକି ଦେବାକେ ନାଇଁ ପଡ଼େନେ। ଓ ସଢ଼ା ରୋଗ୍, ଗଛ୍ ଯଦି ଦବି ଯାଉଛେ, ଧାନ୍ ଗଛ୍ ଯଦି କୁହି ଯାଉଛେ, ଯଦି ଧାନ୍ ଗଛ୍ ଯେନ୍ଟାକି ସଢ଼ି ଯାଉଛେ କିମ୍ବା ଧାନ୍ ଗଛ୍ ପତର୍ ହଲଦିଆ ଦିଶୁଛେ, ଧାନ୍ ଗଛ୍ ପତର୍ ଯେନ୍ଟାକି ଲାଲ୍ ଦେଖାଯାଉଛେ କି ଧାନ୍ ଗଛ୍ ପତର୍ ଯେନ୍ଟାକି ପୁଡ଼ି ଯାଉଛେ ବୋଇଲେ ଆପଣମାନେ ଇ ଫଙ୍ଗିସାଇଡ୍କେ ଯେନ୍ଟାକି ୟୁଜ୍ କରିପାରବେ। ଓ ଆମେ ଯଦି ଦେଖମା ବୋଇଲେ ଯେନ୍ଟାକି 5ରୁ 7 ଦିନ ଭିତରେ ଯେନ୍ଟାକି ଧାନ୍ ଗଛର କଲର୍ ଆସବା ଓ ଧାନ୍ ଗଛର ଗ୍ରୋଥ୍ ବି ହେବା ଓ ବହୁତ ବଢ଼ିଆ ବି ଯେନ୍ଟାକି ଧାନ୍ ଗଛ୍ ପିଲ୍ ଆସବା। ଓ ତାର୍ ଡୋଜ୍ ହିସାବେ ଯଦି ଆମେ ଦେଖମା ବୋଇଲେ 1 ଏକରକେ ଆପଣମାନେ 150ରୁ 160 ml ପର୍ଯ୍ୟନ୍ତ ଯେନ୍ଟାକି ଦେଇପାରବେ। ଦେଇ ସାରଲା ପରେ ଆପଣମାନେ ପାଗ୍ ଦେଖିକରି ଦେଇପାରବେ, ମେଡିସିନ୍କେ ୟୁଜ୍ କରବେ, ଯେନ୍ଟାକି ମେଡିସିନ୍ ଦେଲା ପରେ ବି 5ରୁ 6 ଘଣ୍ଟା ଭିତରେ ଯେନ୍ଟାକି ବର୍ଷା ନାଇଁ ହେବାର୍ କଥା। ଓ 5ରୁ 6 ଘଣ୍ଟା ଗଲା ପରେ ଯଦି ବର୍ଷା ହେଲେ ବି ଯେନ୍ଟାକି କିଛି ଅସୁବିଧା ନାଇଁ ହୁଏ। ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।